ଆଜି ମୁଇଁ ସ୍କୁଲରୁ ଫିରୁନ୍ ଫିରୁନ୍ ମତେ ପୁରା ବେଲ୍ ବୁଡ଼ି ଯାସି। ରୁମ୍‌କେ ପହଞ୍ଚିଲା ପରେ ପ୍ୟାଣ୍ଟ ସାର୍ଟ ଟିକେ ପାଲ୍ଟି ଦେସି ଆଉ ତାର୍ ସାଙ୍ଗେ ଜୁତା ବି ଖୁଲି ଦେସି। ମୁହଁ କାନ୍ ଟିକେ ଅସ୍କର ଲାଗୁଥିସି ବେଲେ ଯାଏସି ଧୁଇ ଦେସି ଆଉ ମୁହଁ କାନ୍ ପୋଛି ଦେସି। ଇ ଭିତରେ ମତେ ବଡ଼ା ଜୋରସୋରରେ ଭୁକ୍ ଲାଗ୍ସି ବେଲେ ମୁଇଁ ଖାଇବାଟା କିଛି ସାମାନ ବାହାର କରାସି। 2 ଦିନ ଆଗରୁ ମୁଇଁ ଭୁଜା ଦୁଇଟାକେ ଭାଜି ଭୁଜା କରି ରଖିଥିସି ଆଉ ଇତାର୍ ସାଙ୍ଗେ ମିଶାବାର୍ ଲାଗି ସିଙ୍ଗଡ଼ା ଦୁଇଟା ମୁଇଁ ବାହାରୁ ଘିନି କରି ଆନିଥିସି। ଖାଲି ସିଙ୍ଗଡ଼ା ଭୁଜା ବନି ଲାଗେ ବଲସି ଆଉ ମିକ୍ସଚର ଦୁଇଟା ମୁଇଁ ଆଡ୍ କରିଦେସି। ତାରପରେ ସିଙ୍ଗଡ଼ାକେ ଧରସି ଆଉ କୁଟକୁଟା ତେଲ୍ ଚିଟକି ଦେସି। ଭଲ୍ କରି ସିଙ୍ଗଡ଼ା ଆଉ ଭୁଜାକେ ମିକ୍ସ କରି ସାରଲା ପରେ ଫାଇନାଲି ହେଇଯାଏସି ଆମର ସିଙ୍ଗଡ଼ା ଭୁଜା ରେଡି। ତାରପରେ ମୁଇଁ କୁଟି ବସସି ନ। ଖାଇଯା, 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 ଖାଇଯା ରେ। ସିଙ୍ଗଡ଼ା ଭୁଜା ଖାଇ ଖୁଆ ସାରଲା ପରେ ପେଟ୍ ପୁରା ଆମର ଫୁଲ୍ ହେଇଯାଇଥିସି। ବାକି ତାର ସାଙ୍ଗେ ଖାଇବାର୍ ଲାଗି ଆଉ ଗୁଟେ ଜିନିଷ ଆନିଥିସି, ଗରମ ଗରମ ଝିଲପି। ଯିଏ ଝିଲପି ଲଭର ହେ, ସେ ହିଁ ଜାନିଛେ ଗରମ ଗରମ ଝିଲପିର ସ୍ୱାଦ କାଣା ହେ ଯେ। ପେଟ୍ ତ ପୁରି ଯାଇଥିସି, ବାକି ମନ୍ ନି ପୁରିଥାଏ। ହେଥିଲାଗି ଝିଲପି ଯେତେ ଆନିଥିସି, ପୁରା ଗୁଟେ ଗୁଟେ କରି, ଗୁଟେ ଗୁଟେ କରି ପୁରା ଚଟା ଚଟ୍ କରିଦେସି। ଜଲେବି ଖାଇ ସାରଲା ପରେ ଏତେ ହେଇଗଲା ବୋଲୁଛ କେଁ? ତାରପରେ ମୁଇଁ ସାନ୍ତରା ଗୁଟେ ବାହାର କରସି, ତାକେ ଟକଲା କରିଦେସି, ମିଶି ମୁସା କରି ପୁରା ଗୁଟା ଗୁଟା କରି ଖାଇଦେସି।